ଆଉ ମୁଇଁ ଯେନ୍ଟା ଖୁଜୁଥିଲି, ମୋର୍ ମା ମୋର୍ ମନର୍ କଥା ଶୁନିକି ପଠେଇଦେଲା। ମୁଇଁ ତାକେ ନା କହି କିଛି କି ମତେ ଏଇଟା ପଠାବୁ କି ନାଇଁ ଏଇଟା ବୋଲିକିନା, ଫୋନ୍ ଫୁନା ବି ମୁଇଁ ଏନ୍ତା କିଛି ନାଇଁ କରି। ମୁଇଁ ଆଜି ସକାଲେ ଯେତେବେଲେ ସଡନ୍ ସୁରଜ ଭାଇ ଆନିଦେଲା, ଦେଖିକରି ମତେ ଖୁସ୍ ଲାଗିଗଲା। ମୋର୍ ମା ପଠେଇ ଦେଇଛେ ଆଜି ମୋର୍ ଲାଗି ତାଲ୍ ବରା। ମୁଇଁ ତାକେ ନାଇଁ ବି କହି କି ମତେ ତାଲ୍ ବରା ପଠେଇଦେବୁ କି କାଣା ବୋଲିକରି, ମତେ ବହୁତ ପସନ୍ଦ ଲାଗ୍ସି। ତ ବନେଇକି ଥିଲା ତ ପଠେଇଦେଲା। ତ ବାବୁକେ ସେଟା ଖାଇବାର୍ କେ ଦେଲି ନା, ଯେ ବାବୁ କହେଲା କି ମୁଇଁ ନାଇଁ ଖାଏ। ତ ଆଜିକାଲିର ଛୁଆମାନେ କାଣା ଜାନବେ କି ସେମାନେ ବର୍ଗର, ପିଜ୍ଜା, ଚାଉମିନ, ମଞ୍ଚୁରିଆନ ଜାନିଛନ୍, ଏନ୍ତା ଜିନିଷ୍ ଆମର ନାଇଁ ଜାନି ଛୁଆମାନେ ଖାଇବା। ଆଉ ଦେଲେ ବି ସେମାନେ ନାଇଁ ଖାନ୍, ତାକର୍ ମୁହଁରେ ସେ ଟେଷ୍ଟ ସେମାନଙ୍କର ଅଲଗା ଏ। ତ ଆଗର୍ ଛୁଆମାନେ ଯେନ୍ମାନେ ମୋର୍ ଭିଡିଓ ଦେଖୁଛନ୍, ଯଦି ଖାଇଛନ୍ ମତେ କମେଣ୍ଟରେ କହେବେ, ଆର୍ କାହା କାହାକେ ଭଲ୍ ଲାଗ୍ସି ଯେ ମତେ କମେଣ୍ଟରେ କହେବେ। ମତେ ତ ବହୁତ ବଢିଆ ଲାଗ୍ସି, ଆଉ ମୁଇଁ ଏତ୍କି ଖୁସି ଅଛେଁ ଯେ ଆପଣମାନଙ୍କୁ ଟିକେ ସେୟାର କରିଦେସି ବୋଲି, ଆଉ ସେୟାର କରିଦେଲି। କଥାରେ ଅଛି, ଏ ମନ ଖୋଜୁଥାଏ ଯାହା, କାଲେ ପ୍ରାପ୍ତ ହୁଏ ତାହା। ତ ମୋର୍ ମନ୍ ଯେନ୍ଟା ଖୋଜୁଥିଲା ମତେ ମିଲିଗଲା। କମ୍ ପଠା ହେଇଛେ, ଆଉ ଟିକେ ପଠେଇଥିଲେ ଆପଣମାନଙ୍କୁ।